ଦିନକର ଦିନେ ଛେଲ ମାଇ ପିଲା ହଉଥିଲେ ଲାଡ଼ଗିଲ। ଚପ ଚପ କରି ଘରାର ଗୁରସ୍ ପିଇ ଦଉଥାଏ ଛୁଆ, ଦୁଖମନା ହେଇ ମା କହୁଥାଏ, ଆଝେ ପିଇଥା ରେ ବୁଆ। କାଏଲକେ ଛାଡ଼ଖାଇ ଆଏଲାନ, କାଟିଦେବେ ମୋର୍ ଟଣ୍ଟି। ଜାନିଛେଁ ଶୁନିଛେଁ ଗୁସିଆନୁ ମୋର୍ ଦାମ ବି ଗଲାନ ପଟି। ହେଲେଁ ପୁଓ, ଆମର୍ ଜନମ୍ ଖେତ୍ରୀ ଜନମ୍ ହତିଆରେ ଯାଏସି ଜାନ୍। ମୁନୁଷ୍ ମରଲେ ମଶାନକେ ନେସନ୍, ଆମର୍ ମୁନସର୍ ପେଟେ ଠାନ୍। ଯେତେ ଜୀବମାନେ ମଲେ ମୁର୍ଦାର ଗନସନ୍ କୁହି ସଢ଼ି, ହେଲେ ଛେଲ୍ ମୁର୍ଦାର କେନ୍ କେନ୍ ଠାନେ ରହିଲେନ କାଏଁ ପଡ଼ି? ଦାଁତ, ବାଲ୍, ଖୋର୍, ସିଙ୍ଗ ଯଧର ବି ହଉଥିତା ଚାବି ଖାଇ, ତେଲେ ପାଣି ଯଦି ସିଝୁଥିତା ବେଲେ ହେଟା ବି ଉଠତା ନାଇଁ। ପୁଓ ବଲେ ମା ଜାନିଛେଁ ଜାନିଛେଁ ହେଟାକେ ନି ହ ଭାଲି। ଛାଡ଼ଖାଇ ପରେ ପୁଷ୍ପୁନି ଦିନ ଆଉଛେ ଯେ ମୋର୍ ପାଲି। ଛେଲ୍ ସମାଜର ମଶାନ ପଦାଟା ଆଏ ମୁନସର୍ ପେଟ୍। ଟାକିଥିବୁ ମତେ ଦୁହି ମା ପୁଓ, ହେନ ସ୍ୱର୍ଗେଁ ପଡ଼ମା ଭେଟ୍, ଆମେ ସ୍ୱର୍ଗେଁ ପଡ଼ମା ଭେଟ୍।